ହଁ, ତ ସବସେ ପହଲା ଭାଜିକେ ଆଉ ଅଣ୍ଡାକେ ମିକ୍ସ କରି କରି ବନାମି। ହଉଛେ। ଏ ମମି, ତା ଖୁରି ନା ଟିକେ ମାଞ୍ଜି ଦେଇଥା ଗା, ଆମେ ବଜାର ଯାଉଛେ, ଲେଟ୍ ହେଇଗଲା ନା, ତ ବର୍ଗର ଆନି। ହଁ, ବର୍ଗର ଆନି ଦଉଛେ। ଡେଲି ଡେଲି ଚିକେନ ଖାଉଛେ, ଚିକେନ ଟିକେ ନାଇଁ ଦବା ନା, ବର୍ଗର ତତେ ଶସ୍ତା ହେଇଛେ। ହେଥିର୍ ଲାଗି ଆନି ଆଜି ସଦା ଆନି ଦେମି ଗା, ଆଜି ଉପରକେ ଆନି। ହଁ, ତେନେ ଯା। କେନ୍ତା ରେ ମମିତା, ନାଇଁ ଆନି ଦଉ ବୋଲଥିଲୁ ଯେ, ଟିକେ ମନ୍ଦ ଲାଗୁଛେ, ଭଲ୍ ଲାଗୁଛେ କେଁ? ଭଲ୍ ଲାଗୁଛେ ରେ, ତାର୍ ଦିନ ଅଲଗା କାମ କରିଦେମି, ହୋ, କହବୁ। ହଁ, ତେନେ ମୁଇଁ ଯାଉଛେ ନା ଗା, ରାନ୍ଧି ଯାଉଛେ। ଯା ତ ନିନ୍ଦା। ତ ଆଜିର ଭିଡିଓ ଟିକେ ଖାଇବାର ପିଇବାର ଏନ୍ତାରା ଟିକେ ଥିଲା, ଲଲିତାର ଡବଲ ରୋଲର। ତ ଆକ୍ଚୁଆଲି ଖାଇବାର ପିଇବାର ଭିଡିଓ ମାନେ ବି ବହୁତେ ବନାବାର କାରଣ ଅଛେ, କାହାକେ ଏନେ ଲାଲଚ ଦେଖାବାର କି ଏନ୍ତା କିଛି କାରଣ ନାଇଁ ନା। ତ ସେଥିର୍ ଲାଗି ଟିକେ ମାଫି ଚାହୁଁଛେ। ମୋର୍ କିଛି ଭିଡିଓ ବନାବାର କାରଣ ହେଲା, କିଛି କାରଣ ଲାଗି ଆମେ ବନାସି। ମୁଇଁ ତମେ ଦେଖୁଥିବ, ଖାଇବା ପିଇବାର ତ ଆମେ ବହୁତ ପ୍ରକାର କରସୁଁ, ଲେକିନ୍ ଖାଇବାର ପିଇବାର ଭିଡିଓ ମୁଇଁ ଜାଦା କରି ନାଇଁ ଦେଖାଏ, ହେଲା। ତ କିଛି ଭାଇମାନେ ଯେନ୍ ପଚରିଥିଲେ, ଗୁଟେ କଥା କହବାର୍ ଲାଗି ଚାହୁଁଛେ। ମାନେ ପ୍ରପୋଜ କେନ୍ତା କରି କରବାର୍ କଥା ଯେ ନାଇଁ କେଁ, ରିଜେକ୍ଟ ନାଇଁ କରବାର୍ କଥା ସେ ଲୋକ୍ ବୋଲିକରି। କାଁ ବୋଲବ? ଇମାନକେ ମୁଇଁ କେନ୍ତା ପ୍ରପୋଜ କରିଥିନି? କାଁ ବୋଲିଥିନି ପହଲା? ମତେ ପ୍ରପୋଜ ଏକା ନି କରବାର୍ ତ କାଣା କହେମି? ମାନକେ ମୁଇଁ ପ୍ରପୋଜ ଏକା ନି କରିଥି, ବୁଝିଲ କି ନି? ଡାଇରେକ୍ଟ କାଁ ମାନେ କହିଦେମି କେଁ? ବୋଲେ, ଲଲିତା, ମତେ ତମକେ ବହୁତ ପସନ୍ଦ ଲାଗ୍ସି। ନାଇଁ କେଁ, ମୁଇଁ ତମକେ ବିହା ହେମି ବଇନି ଡାଇରେକ୍ଟ ପୁରା, ହେନ୍ତା ଅଫର ପକେଇଦେନି ନା, ବୁଝିଲ କି ନି? ତ ସେନ୍ତା ଭଲିଆ କଥା ହେ, ଯେନ୍ ଭାଇମାନେ ନାଇଁ କେଁ, ଯଦି ପ୍ରପୋଜ କରବାକେ ଚାହୁଁଛନ୍, ବୋଲେ ତମକେ ଗୁଟେ କଥା କହି ଦଉଛେଁ ମୁଇଁ, ଦେଖ। ମତେ ଟିକେ ଦେବ, ପିଇ ଦେସି। ସରି, କହିଦ ଟିକେ। ଇମାନକେ ତ କିଏ ରିଜେକ୍ଟ କରି ନାଇଁ ପାରେ, ଯେନ୍ତା କଥା କହିଦେବି, ତମେ ଚୁପ୍ ପଡ଼ିଯିବ ସାଙ୍ଗେ। ତ ତମର ମୁହଁରେ କିଛି ଜବାବ ଏଖା ନାଇଁ ବାହାରେ, ମୁଇଁ ଆ ପାରିବନି। ତ ଦେଖ, ଯାହାକେ ବି ପ୍ରପୋଜ କର, ତାହାକେ ଏନ୍ତା ବିଶ୍ୱାସ ହେବାର କଥା କି ଯେ ତମେ ତାହାର ଲାଗି କିଛି ବି କରି ପାରବ, ବୁଝିଲ କି ନି? ତଭି ଯାଇକରି ତମକେ ଦିଲ୍ ଜାନ୍ ସେ ତମକେ ପ୍ୟାର କରବା। ଆଉ ମଜାକ ଟିକେ ଅଧା ଲୋକ୍ ନାଇଁ କେ ଡରର ମାରେ, ଏ କହିଦେବୁ ନି କେ ହେଟାକେ ମୁଇଁ ଭଲ୍ ପାଏସି ରେ, ଏ ମୋବାଇଲ ନମ୍ବର ଟିକେ ମାଗି ଆନି ଦେବୁ କେ ରେ, ଇ ସିଷ୍ଟମ କେବେ ନାଇଁ କରବ। ଦେଖ, ଯଦି ଷ୍ଟ୍ରଙ୍ଗଲି ଭଲ୍ ପାଏବାକେ ଯଦି ଚାହୁଁଛ, ବୋଇଲେ ନାଇଁ କେ, ସେ ଟୁକେଲ୍ କେ ଏନ୍ତା ଫିଲ୍ ଦିଲାବ, ଯେନ୍ତା କି ତମେ ତାର ଲାଗି ସବୁ କିଛି, ତମେ କିଛି ବି କରି ପାରବ, ତାର ଲାଗି ଦୁନିଆ ଜିତି ପାରବ। କେଁ ବୋଲଛ ବୋ? ହଁ ତ, ମତେ ମାନେ ମୋବାଇଲ ନମ୍ବର ପଠେଇଥିଲା ଯେ ମୁଇଁ ନାଇଁ ବନେନି। ତେ ମନ କେଡ଼େ ବଡ଼ ଦୁଖୀ ଥେ। ମତଲବ ଦୁଖୀ ହେଲା ଯେ ପଚରା ତ। ଦେଖ, ଆକ୍ଚୁଆଲି ମୋବାଇଲ ନମ୍ବର ନାଇଁ ଦେବୁ କା, ଦେବୁ ବଲବାଟା ଆଜିକାଲି ହିସାବରେ ବହୁତ ସାରା ଏନ୍ତା ଦେଲେ ଦେବାର ନେବାର ହିସାବରେ, କାଣା ଏନ୍ତି ଟାଇପର ନାଇଁ କାଁ, ଏନ୍ତା ହେସି କି ବହୁତ ଆଡଭାନ୍ସ ଲେଭେଲର ଲୋକମାନଙ୍କର ଥିଙ୍କିଂ ଏଇଟା କହି ଦଉଛେ। ଆଗର ଗୁଟେ ଲୋକକେ ଯଦି ଭଲସେ ବିଶ୍ୱାସ ଦିଲାବାକେ ଯଦି ଚାହବ ବୋଲେ ନାଇଁ କାଁ? ମତେ ଡାଇରେକ୍ଟ ମୋବାଇଲ ଧରେଇ ଦେଲା ସାଙ୍ଗେ। ଇମାନକେ ନାଇଁ କାଁ ଡାଇରେକ୍ଟ ମୁଇଁ ମୋବାଇଲ ଫୋନ ଦେଇ ଦେଇଥିଲି, ହେଲା, ବୋଇଲେ ମୋବାଇଲ ଫୋନ ଟେ କିଣି କରି ନାଇଁ କାଁ ଡାଇରେକ୍ଟ ପଠେଇଦେଲି ନା ମୁଇଁ ଇମାନକେ। ବୋଇଲେ ମୁଇଁ ତ ଜାନୁଥାଏ କି ଇମାନେ କେନ୍ ମୋବାଇଲ ଫୋନ ପାଇବେ ବୋଲିକରି, ହେଥିର୍ ଲାଗି ଡାଇରେକ୍ଟ ମୋବାଇଲ ଫୋନ ଟେ ଦେଇଦେଲି ମୁଇଁ। ତ ହଁ, ଏବେ ମୁଇଁ କହି ଦଉଛେଁ କି ଆକ୍ଚୁଆଲି ପ୍ରପୋଜ କଲେ ଏନ୍ତା ଏହସାସ ଦିଲାବ ତାହାକେ, ଯେନ୍ତା କି ଯେ ସେ ଲୋକ୍ ତମର ଲାଗି ପୁରା କିଛି ବି କରି ପାରମି ବୋଲିକରି ସେ ବି ଭାବବାର କଥା, ଆର୍ ତମେ ବି ତାହାକେ ସେ ପ୍ରକାରର ଏହସାସ ଦିଲାବ ଯେ ନାଇଁ କେଁ। ଦେଖ, ପହଲା ତ ତମେ I love you କହିପାର ପୁରା କମ୍ଫର୍ଟ ହିସାବରେ, ବୁଝିଲ କି ନି? ତମେ I love you କହଲା ପରେ ଇଟା ବି କହବ କି ମୁଇଁ ତୋର ବିନା ଆର୍ କାହା ବିଷୟରେ ନାଇଁ ସୋଚେ, ତୁଇ ମୋର୍ ଲାଗି ସବୁ କିଛି ହେ, ତୋତେ ନେଇକରି ନାଇଁ କେଁ ମୁଇଁ ମାନେ ବହୁତ ବଡ଼ ସପନ ଦେଖିଛେଁ, ଆଉ ତୋର୍ ଲାଗି ମୋର୍ ଇ ପୁରା ସାରା ଜୀବନ, ତୋର୍ ଖୁସିର୍ ଲାଗି ମୁଇଁ କିଛି ବି କରିପାରମି। ଗୁଟେ ଏନ୍ତା ଏହସାସ ଦିଲାବ, ବୁଝିଲ କି ନି? ଯେନ୍ ଯେନ୍ତା କରି କହିପାର, ଫେର୍ ବି ଆଡଭାନ୍ସ ହିସାବରେ, ଯେନ୍ତା ତାହାକେ ଭରୋସା ହେବାର କଥା। ହଁ, ତ ସେ ଜିନିଷ ନାଇଁ କରିପାରଲେ ଫେର୍? କାଏଁ ଯେ ନାଇଁ କରିପାରବେ ୟାର? ଆର୍ ଗୁଟେ କଥା କି, ସେ କଥା ମାନେ କହଲା ପରେ ନାଇଁ କେଁ, ସେ ଟୁକେଲ୍ କେ ଟିକେ ଟାଇମ୍ ବି ଦେବ କି ଆକ୍ଚୁଆଲି ସେ କାଣା ସୋଚବା ଆର୍ ତାର୍ ହିସାବରେ ଜବାବ ଦେବା କି ନାଇଁ ଦେବା, କେନ୍ତା ହିସାବ ଥି। ହଡ଼ବଡ଼ି ବିଲକୁଲ ବି ନାଇଁ କରବ, ହେଲା? ତମେ ତ କରସ ଆଉ। ମୁଇଁ ପରେ ହଡ଼ବଡ଼ି କରନି ପରେ, କେନ୍ତା କଲି ବୋ ତମକେ? କାଣା କହେମି? ତ ଠିକ୍ ଅଛେ, ଏବେ ଲଲିତା ନାଇଁ କେଁ ବଢ଼ିଆ ଶାଗ୍ ଟେ ରାନ୍ଧବେ, ଆଉ ଟିକେ ଦେଖାବେ। ତ ସେ ଭିଡିଓ ଟିକେ ଦେଖାମା। ତ ଇ ଲଭ୍ ଷ୍ଟୋରିର ଦୁଇ ପଦ ଯାହା ଜଣା ଥିଲା ମତେ, ମୁଇଁ କହିଦେଲି। ବାକି ଲୋକକେ କେନ୍ତା ଲାଗଲା କେନ୍ତା ନି, କମେଣ୍ଟ ମାଧ୍ୟମରେ ନିହାତି ଜଣାବେ। ଠିକ୍ ଅଛେ? ହଁ, ତ ସବସେ ପହଲା ଭାଜିକେ ଆଉ ଅଣ୍ଡାକେ ମିକ୍ସ କରି କରି ବନାମି। ତିନଟା ଅଣ୍ଡା ହେ, ପାଞ୍ଚଟା ଆନା ଯାଇଥିଲା, କଣା ନାଇଁ ତ ଦୁଇଟାକେ ଫଟେଇ ଦେଲେ, ଆନଲେ ଆରୁ। ତ ଏବେ ମୁଇଁ ଏଟାକେ ଭାଜିକେ ଗ୍ରାଇଣ୍ଡର କରମି ଆର୍ ଫେର୍ ବନାମି। ହଁ, ତ ମୁଇଁ ଭାଜିକେ ପିସି ସାରଲି ନ, ଏଦେ ହେଇଗଲା। ପାନି ଟିକେ ଭଲେ ଦେଇଛେ, ତମେ ନାଇଁ ଦେଲେ ବି ହେବା। ହଁ, ତ ସବୁ ହେଇଗଲା, ଏବେ ଗ୍ରାଇଣ୍ଡରରୁ ନିକଲାନି ନ, ଜାଦା ଭାଜି ଥିଲା, କମ୍ ହେଇଗଲା, ଦେଖ। ଏବେ ଅଣ୍ଡାକେ ମିକ୍ସ କରମି ନ, କାଟି ଦେମି ଏଇଟା। ହଁ, ତ ଏବେ ଆମେ ଭାଜିକେ ଆଉ ଅଣ୍ଡାକେ ମିଶେଇ ଦେନା। ଇନ ନୁନ୍ ଟିକେ ବି ଲଗେଇଛେ ଆମେ ଖାଇବାରେ ଏତେ। ତମେ ଯେତେ ଖାଇସ ସେତେ ଲଗେଇ ପାର ନୁନ୍, ବେଶୀ ଲଗାଲେ ଭଲ୍ ନାଇଁ ଲାଗେ। ଏଟାକେ ଭଲ୍ କରି ଏବେ ମିକ୍ସ କରମି। ଅଣ୍ଡା ହଲଦିଆଟା ନା ଗ୍ରୀନ୍ ହେଇଯିବା ଏବେ ଦେଖ। ତ ମୁଇଁ ସବୁ ଉଇଲ୍ ପିଆଜ କାଟି ସାରଲି ନା, ଏବେ ମୁଇଁ କଢ଼େଇରେ ଡାଲମି। ଚାହିଁଲେ ତମେ ତାୱାରେ ବି କରିପାର ୟା କଢ଼େଇରେ ବି କରିପାର। ମୁଇଁ ଏବେ କଢ଼େଇରେ କରମି, ଆଉ ଆଗେ କାଣା ଯେ ଦେଖଉଛେ। ହଁ, ତ ଉଇଲ୍ ପିଆଜ ଏଟା ସବୁ ହେଇ ସାରଲା ନା, ଏବେ ମୁଇଁ ମସଲା ଡାଲୁଛେ। ତମେ ଯେନ୍ ଯେନ୍ ପାଉଡର ୟୁଜ୍ କରସ ଲଗେଇ ପାର। ହଳଦୀ ପାଉଡର ଆମେ ଜାଦା ନାଇଁ ଦଉଁ, ତମେ କେତେ ଦେସ ଯେ ଦେଇ ପାର। ଜାଦା ଦେଲେ ଭଲ୍ ନାଇଁ ଲାଗେ ନା, ହଳଦୀ ହଳଦୀ ଲାଗ୍ସି। ହଁ, ତ ଉଇଲ୍ ପିଆଜ ମସଲା ସବୁ ହେଇ ସାରଲା ନା, ଏବେ ଯେନ୍ଟା ଭାଜି ଆଉ ଅଣ୍ଡାକେ ମିଶେଇଥିଲି ନା, ସେଟା ଏବେ ଡାଲମି। ଦେଖ ଏଇଟା। ତ ହଁ, ତ ଏଇଟା ମସଲା ଉଇଲ୍ ପିଆଜରେ ମିଶେଇ ଦେଲି ନା, ଏବେ ଭଲସେ ଘାଟମି ଟିକେ, ନାଇଁ ତ ମଝି ମଝି ଘାଟବାକେ ପଡ଼ବା, ନାଇଁ ତ ପୁଡ଼ି ଯିବା। କେନେ ନାଇଁ ପଲାବ, ଇନ ଏକା ଥିବ, ଘାଟୁଥିବ। ଘାଟି, କେନେ ପଲେଇ ଗଲା ବୋଲେ ନା, ପୁଡ଼ି ପୁଡ଼ା ଯିବା, ଭଲ୍ ନାଇଁ ଲାଗେ ପୁଡ଼ି ଗଲେ। ତ ଘାଟୁଛେ ଦେଖ, ଭଲସେ ମିଶାବ ଇନ। ହଁ, ତ ଏବେ ଲଲିତା ଯେନ୍ ସବଜି ବନଉଥିଲେ, ସବଜି ହଉ କି ଜାଣା ହଉ, ଗୁଟେ ନୂଆ ପ୍ରକାରର ଯେନ୍ ବନଉଥିଲେ, ତ ଆକ୍ଚୁଆଲି ସେଟା ପୁରା ଫାଇନାଲି ବନି ସାରଲା ନା, ବୁଝଲ କି ନି? ତ ଖାଇଲେ ତ ବହୁତ ଟେଷ୍ଟ ଲାଗବା। ତ ମୁଇଁ ଟିକେ ଏବେ ଦେଖେଇ ତ ଦଉଛେଁ କେନ୍ତା ଦିଶବା ଯେ, ଯେନ୍ ମାନେ ବି ଯଦି ବନାବାକେ ଚାହେଁବ ବୋଲେ ଇ ପ୍ରକାରରେ ବନେଇ ପାର। ଗୁଟେ ନୂଆ ପ୍ରକାର ତେ ଲଲିତା ବନେଇ କରି ଆଜି ଖୋଉଛନ୍, ବହୁତ ଭଲ୍ ଲାଗବା, ହେଲା। ମତେ ତ ପୁରା ବିଶ୍ୱାସ ଅଛେ କାଏଁ ଯେ ବୋଲେ ଏମାନେ ଯାହା କିଛି ବି ଶାଗ ବନାସନ୍, ସବଜି ଯାହା କିଛି ବି ମାନେ ବନାସନ୍, ବହୁତ ଟେଷ୍ଟ ଲାଗ୍ସି। ଆଉ ମତେ ପୁରା ବିଶ୍ୱାସ ଅଛେ ଯେ ଇଟା ବି ବହୁତ ଟେଷ୍ଟ ଲାଗବା। ତ ଲାଷ୍ଟ ମୁଇଁ ଟିକେ ଦେଖେଇ ଦଉଛେଁ। ତ ଇଟା ଦେଖ, ବନଲା ପରେ ପୁରା ଏନ୍ତା ଏଖା ଦିଖବା, ପୁରା ଏକଦମ ଅଣ୍ଡା ଏନ୍ତା ଏଖା ଦିଖବା, ଲେକିନ୍ ଗ୍ରୀନ୍ କଲର ଦିଖବା, ବୁଝଲ କି ନି? ଭାଜି ସାଙ୍ଗେ ମିଶଲାଟା ତ ଏନ୍ତା ଦିଖବା ଆକ୍ଚୁଆଲି, ହେଲା। ତ ଠିକ୍ ଅଛେ। ତ ଯେନ୍ ଭାଇ ଭଉଣୀ ମାନେ ବି ଭିଡିଓକେ ଲାଷ୍ଟ ତକ୍ ଦେଖଲେ, ସେମାନକେ ଆମର ବହୁତ ବହୁତ ଧନ୍ୟବାଦ। ଆଉ ଆଗଲା ଭିଡିଓ ଗୁଟେ ଫେର୍ ନେଇକରି ଆସମା କାଲକେ। ହେନ୍ତା ତ ଆମର ଭିଡିଓ ସବୁଦିନ ପୁରା ଡେଲି ନା ଡେଲି କିଛି ନା କିଛି ପ୍ରକାରର ଭିଡିଓ ମାନେ ଆସୁଛେ। ଆଉ ଯେନ୍ ମାନେ ଇ ଭିଡିଓକେ ଯଦି ନୂଆ ଦେଖୁଛନ୍ ବୋଲେ ଚ୍ୟାନେଲ ପେଜକେ ବି ଟିକେ ଭିଜିଟ କରବେ, ବୋଲେ ଆମର ବିଷୟରେ ଟୋଟାଲ କାଣା କାଣା ହେଲା, କେନ୍ତା କେନ୍ତା ଆମେ ଭିଡିଓ ମାନେ ବନାସୁଁ, ତ ସବୁ ଟିକେ ବୁଝି ପାରବେ। ତ ଠିକ୍ ଅଛେ, ବାଏ।